ହାଏ, ଇଟା କିନି ସକାଲର୍ 4 ବଜେର ଭିଡିଓ ଏ। ରେୟାଂଶୀ କିନି 4 ବଜେନୁ ଇଟା ଉଠିକରି ଖେଲୁଛେ। ସବୁଦିନ ହେନ୍ତା କରସି, ସବୁଦିନ 4 ବଜେନୁ ଉଠବା ଆଉ ଖେଲବା ଆରୁ ନିକେ 6, 6:30, 7 ବାଜିଲେ ଶୁଇବା, 9-10 ବଜେ ଯାଏ ସବୁଦିନ। ଏଟା ବି ଦେଖ, ହେ 4 ବଜେନୁ ଏଟା ଖେଲୁଛେ ପୁରା। ଆଉ ଇଟା ଥିଲା 8, 8:30ର ଭିଡିଓ ଏ। 8:30ର ଭିଡିଓ ବେଲେ କେଁ ହେଲା ଯେ ବେଲେ ତାର୍ ବାପା ଡ୍ୟୁଟି ଯାଏସନ୍ ବେଲେ ମୁଇଁ ଖାନା ବନାସି, ତାକର୍ ଲାଗି ବେଲାର୍ ଖାନା ବି ବନେଇ ଦେସି, ବେଲେ ଟିକେ ମୁଇଁ ଭିଡିଓ ବନେଇ ନାଇଁ ପାରେ। ବେଲେ ଏଟା ତାର୍ ବାପା ଡ୍ୟୁଟି ଗଲା ପରେ ଭିଡିଓ ଏ। ବେଲେ ତାକର୍ ଲାଗି ଖାନା ବାନା ବନେଇଦେଲି, ପ୍ୟାକିଂ କରିଦେଲି, ସେମାନେ ନେଇକରି ପଲାଲେ। ଆଉ ଭିଡିଓ ବନଉଛେ। କେଁ ହେଲା ବେଲେ ଭିଡିଓ ବନାବାର୍ ଚକ୍କରରେ ରହେମି ବେଲେ ଇଆଡ଼େ ରେୟାଂଶୀ ଉଠି ପଡ଼ବା। ହେଥିର ଲାଗି ଇଟା ତାର୍ ବାପା ଗଲେ କି ଭିଡିଓ ବନାସି। ବେଲେ ତାକର୍ ଲାଗି ଖାନା ଦେଇଦେନି, ସେମାନେ ପଲାଲେ। ଆଉ ଦେଖ, ଏଟା 4 ବଜେନୁ ଉଠିକରି ଖେଲୁଥିଲା ରେ, ହେତେ ବେଲେ ଯାକ ଶୁଇଛେ ବେଲେ 9 ବାଜି ଯାଇଥିଲା ନ। ତାପରେ ଏଟା ଘର୍ ବନ୍ଧା ବନ୍ଧି ଟିକେ କଲି, ଆର୍ ଏଟା ବାହାର୍ ବି ଟିକେ ବନ୍ଧେଇ ଦେସି ବୋଲଛେ। ବେଲେ କେଁ ହେଲା ବେଲେ କିଏ ନେନ ବେଲେ ଟିକେ ମଇଲା ହେଇଯାଏସି ଏଟା ସବୁବେଲେ। ହେଟା ବେଲେ ଟିକେ ବାହାର୍ ବି ବନ୍ଧେଇ ଦଉଛେଁ। ସବ୍ ଛୁଟିରେ ଅଛନ୍ ବେଲେ ଟିକେ ଏକ୍ଲା ବୋର୍ ବି ଲାଗି ଯାଉଛେ। କଥାବାର୍ତ୍ତା ଏତେ ବି ହେଲେ ଟିକେ ଏନ୍ତା ହିଁ କାମ୍ କରି କରି 11-12 ବାଜି ଯାଏସି, ବାକି ଲେଟ୍ ହେଇଯାଉଛେ, କାଁ କର୍ମା କହ। ହେଟା ଦେଖ, ଉପର୍ ବାଲିଆ ସିଢ଼ି ସବୁବେଲେ ବନ୍ଧେଇ କରି ତଲେ ପକେଇ ଦଉଛନ୍ ସବୁ ଝଗଡ଼ା କେତେ। କେତେ ସଫା କରବ, ହେନ୍ତା କରୁଛନ୍। ବନ୍ଧେଇ ଦେଇକି ତଲେ ପକେଇ ଦେସନ୍ ନା ଉଡ଼ନ୍। ବେଲେ ମୁଇଁ ଇଟା ପଜାଡ଼ର୍ ଥିରେ ଇଏ କରୁଛେଁ, ଇଟା ବନ୍ଧେଇ ଦେଇକରି ସିଆଡ଼େ ଜଗଡ଼ା ଦେଇ ଦଉଛେଁ। ରେୟାଂଶୀ ବି ଟିକେ ଚୁପ୍ ପଡ଼ିଥିସି ବେଲେ କାମ୍ କରି ହେସି। ଆର୍ ତାକର୍ ଲଞ୍ଚ ବନାଲା ଟାଇମ୍ରେ ମୁଇଁ ଭିଡିଓ ବନେଇ ନାଇଁ ପାରେ ଟିକେ। ଆର୍ ଆଜ୍ ମୁଇଁ କିନି ପୁଛା ବି ନାଇଁ ଲଗେନ, ଖାଲି ବନ୍ଧେଇ ଦେଲି। କେଁ ହେଲା ବେଲେ ମତେ କିନି କେତନି କଦରା ଲାଗୁଥିଲା ପୁରା ପୁଛା ଲଗାବାର୍ ଲାଗି ବି। ଦେଖ ତ, ଇହାଦେ କେନ୍ତା ଉଠି ପଡ଼ଲେ। ଗାଡ଼ିର ଛୁଆମାନଙ୍କର୍ ସ୍କୁଲ ବସ୍ ମାନେ ଆସୁଛେ ବେଲେ ଛୁଆମାନଙ୍କର୍ ସ୍କୁଲ ବସ୍ର ଲାଗି ନିକେ ଗାଡ଼ିର ଏତିରିସା ଆବାଜ୍ ହଉଛେ ଯେ ଚମକି ପଡୁଛେ। ବେଲେ ଇ ଶୁଇଥିଲା ବେଲେ ମୁଇଁ ତାକେ ଗାଧେଇ ଦେଲି। ଆଜ୍ ତ ପୁଛା ନାଇଁ ଲଗେଇ ବେଲେ କପଡ଼ା ବି ହେତେ ନାଇଁ ଥାଇ ବେଲେ ଜଲ୍ଦି ଗାଧେଇ ଦେଲି। ଆର୍ ଏଇଟା ଇ ଉଠି ପଡ଼ିଥିଲା ନ, ଉଠି ପଡ଼ିକି ଚୁପଚାପ୍ ଦେଖୁଛେ ବେଲେ ମୁଇଁ ହେଟା ପର୍ଦା ଟିକେ ଅଲଗେଇ ଦଉଛେଁ। କେଁ ହେଲେ ବେଲେ କିନି ଟିକେ ଖରା ବାଏସି ବେଲେ ଭଲ୍ ଲାଗେ ବୋଲିକରି। ବେଡସିଟ୍, ବେଡ୍ରେ ବି ଟିକେ ଖରା ବାଏବା ହେଲେ ଭଲସେ ବେଶୀ। ନାହେଲେ ଇନ ତ ଏତେ ବଡ଼୍ ଜାଗା ନାଇଁନ, ଇଟା ମାନେ ଟିକେ ଶୁଖେଇ ଦେତି ବୋଲିକରି, ହେଥିର ଲାଗି ଏଟା ଅଲଗେଇ ଦଉଥିଲି। ନା, ଚୁପଚାପ୍ ଦେଖୁଛେ। ଦେଖ, ହେଁ ଖରା ବାଏଲା ଯେ ହେଟା ହେନ୍ତା କରିଦଉଛେ ପୁରା। ଆର୍ ସବୁବେଲେ କିନି ଖାଲି ଉଲ୍ଟିବାର୍ ଲାଗି ଏଭେ କରୁଛନ। ଉଲ୍ଟି ନାଇଁ ପାରବାର୍, ଉଲ୍ଟି ତ ଦଉଛେ, ବାକି ହାତ୍ ଟିକେ ଖାଲି ଘିଚି ନାଇଁ ପାରବାର୍ ନ, ହାତ୍ ଟିକେ ଘିଚି ନାଇଁ ପାରବାର୍ ଯେ ଗୋଗୋଥିସି ନା। ଦେଖ କେନ୍ତା କରୁଛେ ଯେ। ହେଟା ମୁହେଁ ଖରା ବାଜୁଛେ ଯେ ହେଟା ତାହାକେ ଟିକେ ଇଆଡ଼କେ ଛାଁ ତଲକେ ଆନି ପକଉଛେଁ। ତାପରେ ଏଇଟା ଚୁପଚାପ୍ ଦେଖୁଛେ ବେଲେ ମୁଇଁ ହେତେବେଲେ ଯାଇକି ବି ଜଲ୍ଦି ଗାଧେଇଦେସି, ତାର୍ ଲାଗି ବି ଆରୁ ଓନ୍ସେ ଆର୍ ନାଇଁ ଗାଧବାର୍ ନ, ପୁରା ଛନେକେ ଗାଧେଇସି। ବେଲେ ଏଟା କପଡ଼ା ଲତା ବି ଟିକେ ଶୁଖେଇ ଦଉଛେଁ। ଆଉ ଆଜ୍ କପଡ଼ା ଲତା ହେତେ ନାଇଁ ଥେଇ, ତାରଟା ବି ଜହନେ ଥେଇ। ବେଲେ ଏଇଟା ଟିକେ କନ୍ଥା ଟିକେ ସବୁବେଲେ ଖରାରେ ଦେଇଦେସି ଟିକେ। ହେଟା ଦେଇ ଦେଇଥିଲି ଯେ ଏଇଟା ଶୁଖିଗଲାନ ଖରାର ଲାଗି। ଆଉ ଏଇଟା ଇହାଦେ ଖରା ପଲେଇ ଯିବା ଯହ ବେଲେ ଯାଇକିନା 12 ବଜେ, ନାଇଁ, 12 ବଜେ ବି 11, 11:30 ଯାଏ ଖରା ରହେସି। ତାପରେ ହେତକର ସାମ୍ନା ଥିରେ ହେତକର ଖରା କରସି ବେଲେ ଏନୁ ହେତେ ଖରା ନାଇଁ ପାଏ ବେଲେ ସକାଲୁ କନ୍ଥା ଦେଇଥିଲି। ଦେଖ କେନ୍ତା କେତେ ଦୂର୍କେ ପଲେଇଆଲା, ମୁଇଁ କେତେ ଦୂରେ ଶୋଇଥିନି ଆର୍ କେନ୍ତା ଖଣିକେ ପଲେଉଛେ ଯେ, ଇତାକେ କିନି ଇନ ଶୁଆବାର୍ ଲାଗି ବି ଏବେ ଡର୍ ଲାଗୁଛେ, ଏନ୍ତା କରୁଛେ ଯେ। କିନ୍ଦ୍ରି ଦେସି ଭାଉଁରି। ବେଲେ ଏଇଟା ମୁଇଁ ସବୁ ଚଉତି ଚଉତା ଦେଲି, ବେଡ୍ ବି ଟିକେ ସବୁ ଭଲ୍ କରିଦେଲି। ଆଉ ଇହାଦେ ଇତାକେ କିନି ତେଲ୍ ମାଲିସ୍ କର୍ମି। କେନ୍ତା କରୁଛେ ଦେଖ ନ, ଯେନ୍ ଆଡ଼େ ଗଲେ ସିଆଡ଼େ ଦେଖୁଛେ। ବେଲେ ମୁଇଁ ତେଲ୍ ମାଲିସ୍ କର୍ମି, ବାକି ପୂଜା ପୂଜି ଟିକେ ପହେଲା କରିଦେସି। ବେଲେ ଚୁପ୍ ପଡ଼ିଛେ ବେଲେ ଟିକେ ପୂଜା ପୂଜି କରିଦେସି। ବେଲେ କେଁ ହେଲେ ବେଲେ କାନ୍ଦବା ବେଲେ କିନି ନାଇଁ ଦେଖଲେ ଉଠି ପଲେ, ଆରୁ ଏଭେ ଯେତେ ବଡ଼୍ ହଉଛେ ହେତେ ଉତ୍ପାତ୍ ହଉଛେ, ଆର୍ ରହେବାର୍ ନି ବି। ଦେଖ, ଚିଁ ଚାଁ କରିଥିଲା ନ ବେଲେ। ମୁଇଁ ଉଷୋ ବି ତାକେ ଖୁଆଇ ଦେସି, ଆଜ୍ ଉଷୋ ନାଇଁ ଖୁଆଇନ ତାକେ, ଆଜ୍ ଲେଟ୍ ବି ହେଇଗଲାନ, 9:30 ହେଇଗଲାନ। ବେଲେ ଉଷ ଟିକେ ଏଟା ଖୁଆଇଦେମି ବୋଲଛେ। କେଁ ହେଲେ ବେଲେ କିନି ଦେଖ କେନ୍ତା ହଉଛେ ଯେ, ହଁ। ଏ ଦର୍ପଣ ବି ସେ ଲାଗବାନି, ଯେନ୍ ମାନେ ପହେଲା ରହୁଥିଲେ ସବୁ ତୋଡ଼ ଫୋଡ଼ କରିଦେଇଛନ୍ ସବୁ ଜାଗା, ବାଥରୁମରଟା ପାଇପ୍ ମାନେ, ଦର୍ପଣରଟା ବି ନାଇଁ ଲାଗବାନ, ଖିଡ଼କି ସବୁ ପୁରା କେନ୍ତା କରୁଛନ୍, କେନ୍ତା କରୁଛେ ଦେଖ। ପେଇ ହେବାର୍ ଲାଗି ହେଟା ହେନ୍ତା ହେଇଯାଉଛେ ପୁରା। ଏଇ କିନି ଖାଲି ମନ ଖାଲି ମତେ ଦେଖଲେ କିଏ କରୁଛନ୍। ତାର୍ ବାପା ସକାଲୁ ଡ୍ୟୁଟି ପଲେଇ ଯାଉଛନ୍, ବେଲ୍ ବୁଡ଼ାକେ ଆସୁଛନ୍ ବେଲେ ତାର୍ ବାପାର୍ ପାଖେ ବି ନି ରହେ, ସେମାନେ ପେଇ କରିଦେବେ କି କାନ୍ଦବା, ହେନ୍ତା କରୁଛେ। ଖାଲି ମତେ ତ ନାଇଁ ଲାଗବାର୍ ଯେ ଘରକେ ଯିମୁ ବି କାହାରି ନିକେ ନାଇଁ ଯା ଭଲିଆ ଲାଗୁଛେ, ଖାଲି ମନ ଥିବାନ, ଆର୍ ମୁଇଁ ତ ହଇରାଣ ହେଇଯିମି ଭଲିଆ ଲାଗୁଛେ। ମତେ ଦେଖିଦେଲେ ସେ ରାତି ମୁଇଁ ଶୁଇଥିମି ବେଲେ ବି କିନି ମତେ ଦେଖୁଥିବା ଆର୍ ହସୁଥିବା ଆର୍ ଉଠଉଥିସି ଇଏ କୁରକୁରି। ହେନ୍ତା ତାର୍ ବାପାକେ ଯେ କିଛି ନାଇଁ। ସେମାନେ ତ ପେଇ କରିଦେଲେ କି କାନ୍ଦସି। ଏଟା ଉଷ ଖୁଅଉଛେଁ ବେଲେ ଡକ୍ଟର କହିଥିଲା 6 ମାସ୍ ଯାକେ ଭିଟାମିନ୍ ଖୁଆବ ବୋଲିଥିଲା, ବେଲେ ସକାଲୁ ଖୁଆଇଦେସି। କାଁ କରସି ସକାଲୁ ଏଟା ଇହାଦେ କିନି ତେଲ୍ ମାଲିସ୍ କରମି। ଦେଖ, ତେଲ୍ କେନ୍ତା କାନ୍ଦିଥିଲା ନୁହେଁ, ହେଟା ଟିକେ ଟିକେ ଏନ୍ତା ଏନ୍ତା କରିଦେମି ବେଲେ ଚୁପ୍ ପଡ଼ିଦେବା। ଜାନିପାଏସି କେନ୍ତା ଯେ ତାହାକେ କେତେ ଭଲ୍ ଲାଗ୍ସି ଯେ ଗୋଡ଼୍ ହାତ୍ ଚିପୁଥିଲେ ଏନ୍ ବୋଲୁଥିସି। ପେଟ୍କେ ଜାଁକଲେ ବି ଉଷ ଦଉଥିସି ପୁରା। ଆଉ ଇଟା ମୁଇଁ ସବୁ କରିସାରଲି। ଦେଖ, କୁରି ଟିକେ ହଉଛେଁ ଯେ କିନି ମୋର୍ ପୁରା ଯେନ୍ ଦିନ ରେୟାଂଶୀ ହେଇସାରଲାନ, ଏତେ ବାଲ୍ ଝଡୁଛେ ଯେ ମତେ ତ ଲାଗୁଛେ, ଆର୍ ନନୀକେ 3 ମାସ୍ ହଉଛେ ଆର୍ ଏତେ ବାଲ୍ ଝଡୁଛେ ବେଲେ ଇତାକେ ଯେତେବେଲେ ବଡ଼୍ ହେବା ତ ମୋର୍ ମୁଡ଼େ ଆର୍ ଗୁଟେ ବାଲ୍ ଭୁଲିଆ ନାଇଁ ରୁହେନ ଭଲିଆ ଲାଗୁଛେ। ମତେ ପୁରା ପାଗଲ୍ ଲାଗିଯାଉଛେ। ଆର୍ ମୁଡ଼େ ଆର୍ କିଛି ବାଲ୍ ନାଇନ, ମୋର୍ ଏତେ ବାଲ୍ ଥିଲା ଆର୍ ଇହାଦେ ସବୁ ବାଲ୍ ଝଡ଼ି ଗଲାନ ପୁରା। କେନ୍ତା କଲେ ହେସି ଯେ ବାଲ୍ ନାଇଁ ଝଡ଼େ ଯେ? ପୁରା ସବୁ ଝଡ଼ି ଗଲାନ, ପୁରା ତ ନାଡ଼ୁ ହେଇଯିମି ଭଲିଆ ଲାଗୁଛେ। ଆର୍ ବେନି ବି ଗତି ନାଇଁ ହେବାର୍ କି ମୁଡ଼େ ବିଲକୁଲ୍ ବାଲ୍ ନାଇଁ। ତେଲ୍ ମାଖିଦେଲେ ତ ପୁରା ବାଲ୍ ଆର୍ ନାଇନ ମୁଡ଼େ ଭଲିଆ ଲାଗୁଛେ, ସବୁ ଝଡ଼ି ଗଲାନ। ଇତାକେ ଇଟା ତେଲ୍ ତୁଲା ମଖେଇଦେଲି ଆର୍ ଇଟା ଚୁପ୍ ପଡ଼ିଛେ, ଖେଲୁଛେ, କେନ୍ତା ଦେଖୁଛେ ଦେଖ, ହସୁଛେ। ଖେଲୁଥିସି। ଇଟା ଆନି ଦେଇଛନ୍ ଯେ ଇଟାକେ ଦେଖୁଥିଲା, ଏଭେ ନି କି ଗୁଟେ ଜିନିଷ୍କେ ଦେଖି ଦେଖି ବୋର୍ ହେଇଗଲାନୁ, ଇତାର୍ ସାଙ୍ଗେ ବି ଆର୍ ହେତେ ନି ଖେଲବାର୍ ନ। ତାର୍ ବାପାକେ ଅଲଗାଟା କାଣା ଆନ ବୋଲଛେ, ହେନ୍ତା କାଣା ଆନଲେ ହେବା ଯେ? ଦେଖି ଦେଖି ବୋର୍ ହେଇଗଲାନ। କେତେ ହେଲେ ଗୁଟେ ଜିନିଷ୍କେ ଦେଖବା? ଫେର୍ ବି ମୁଇଁ ହେନ କିନି ଉନ୍ନି କାଁ କାଣା ଲାଲ୍ଟା ବାନ୍ଧି ଦେଇଥିସି, ଦେଖୁଥିସି। ତାପରେ ଇ ଚୁପ୍ ପଡ଼ିଛେ ବେଲେ ମୁଇଁ ଭାତ୍ ଭୁତି ବି ରାନ୍ଧି ଦେସି, ନାଇଁ ହେଲେ କିନି ରାନ୍ଧି ନାଇଁ ଦିଏ। ଆରେ ହେତେ ଇଟା କିଛି ଖାଇବାର୍ ଲାଗି ମନ୍ ହିଁ ନାଇଁ ଲାଗୁଥାଏ ବେଲେ ଏଟା ମୁଇଁ ମୋର୍ ଏକ୍ଲା ଲାଗି ବେଲେ ମୁଇଁ କରେଇରେ ଏକା ରାନ୍ଧି ଦେସି ନ ଭାତ୍ ଦୁଇଟା ତ ଚଉଲ୍ ଲଗାସି କେନ କେତେ ଯେ। ଏଟା ଧାନ୍ ଦେଇ ଦେଇଛେଁ। ତାପରେ ଚଉଲ୍ ନେଇଯିମି। ଇଟା କିନି ଆମେ ସବୁ ଇଟା ପାକଟେ ଚଉଲ୍ କେଲକା ଆନି ପକେଇଛନ୍। କେଁ ହେଲେ ବେଲେ କେଜେ 2 କେଜି, କେଜେ 2 କେଜି ସବୁବେଲେ ଆନୁଥିସନ୍, ପୁଚୁର୍ ପୁଚୁର୍ ଘିନବାର୍କେ ପଡୁଥିସି ନ। ବେଲେ ଇଟା କେଲକା ନିକେ ରେଶମି କରି ହେଟା ଗୁଟେ ପାକିଟ୍ ଆନି ପକେଇଛନ୍। ଆଉ ଛୋଟ୍ ମଗ୍ରେ ଦୁଇ ମଗ୍ ଲଗାସି, ମତେ ହେଇଯାଏସି, ମତେ ଫେର୍ ବି ଜହ ହେଇଯାଏସି ଚଉଲ୍। ଦୁଇ ମଗ୍ ଚଉଲ୍ରେ ମତେ ହେଇଯାଏସି। ତାର୍ ବାପା ଥିଲେ ତିନ୍ ମଗ୍ ଲଗାସି ଛୋଟ୍ ଛୋଟ୍ କପ୍ରେ। ଫେର୍ ବି କିନି ଭାତ୍ ରହିଯାଏସି। ମୁଇଁ ତ ଜାନି ନାଇଁ ପାରେ ମୋର୍ ଏକ୍ଲା ଲାଗି କେତେ ଚଉଲ୍ ଲଗାମି କାଣା ଯେ, ହେନ୍ତା ହେଇଯାଏସି। ଦିନେ ଦିନେ ଭାତ୍ ସରିଯାଏସି ଆର୍ ଦିନେ ଦିନେ ଉଗଲି ଯାଏସି। ଆଉ ଏଟା ଗୁଟେ ଥିରେ ଏଟା ଚଉଲ୍ ଲଗେଇ ଦେଇଛେଁ, ଆଉ ଏଟା ଗୁଟେ ଥିରେ ଦାଏଲ୍ ଲଦିଦେମି, ଜଲ୍ଦି ଜଲ୍ଦି ହେଇଯିବା। ମତେ କିନି ସତ୍ କହେମି ବଏଲେ କିନି ଭିଡ଼ିଓ ଦେଖୁଥିଲେ ହସୁଥିବ ପଛେ, ମତେ ନିକେ ପ୍ରେସର୍ କୁକର୍ରେ ରାନ୍ଧଲେ ବଢ଼ିଆ କଦରା ଲାଗ୍ସି, କେଁ ହେଲେ ମାଜବାର୍ ଲାଗି। ଆଗରୁ ଏତେ କିଛି ନାଇଁ, ଇହାଦେ ଟିକେ ଟିକେ ସିଦ୍ ହେଲାନ ଯେ କିନି ଏକ୍ଲା ଲାଗି ବି ହେତେ ଖୁରିକିନା ଆସେ, ଆର୍ ଦୁଇ ଲୋକର୍ଟା ରାନ୍ଧଲେ ବି ହେତେ ଖୁରିକିନା ଆସେ ବେଲେ କରେଇରେ ତ ଦାଏଲ୍ ରାନ୍ଧି ଦେତି, ବାକି କିନି ଜଲ୍ଦି ନାଇଁ ହୁଏ, ଗ୍ୟାସ୍ ଜହ ସରବା ବୋଲିକରି ହେଥିର୍ ଲାଗି। ଏଟା ଭାତ୍ ଛାନି ଛୁନା ଦେଲି, ଆଉ ଇ କାନ୍ଦଲା ବେଲେ ହେଟା ଦାଏଲ୍ ତଡ଼କା ଲଗାବାର୍ ଲାଗି ଆସ୍ନି ବେଲେ ଇ କାନ୍ଦଲା ବେଲେ ତାକେ ଇଟା କିଚେନ୍ ନ ରଖିଛେଁ ଦେଖ। ଇଟା ଆନିଛୁଁ ଯେ ବନେ କାମ୍ ଦଉଛେ, ନହେଲେ ରୁହେନି। ଦାଏଲ୍ ଦୁଲା ବି ପରଜେ ଦିନ ସିମ୍ପଲ୍ କିଛି ନି, ଖାଲି ଦାଏଲ୍ ଭାତ୍ କର୍ମି ନ, ହେତେ ଖାଇବାର୍ ଲାଗି ବି ମନ୍ ନାଇଁ ଲାଗ୍ବାର୍। ଆଉ ଇ ଚିଡ଼ଚିଡ଼ା ହଉଥିଲା ବେଲେ ଇତାକେ ଇହାଦେ ବାହାର୍କେ ନେମି ହେରା। ଦାଏଲ୍ ଭାତ୍ ତ ହେଇ ସାର୍ଲାନ, କେନ୍ତା ହଉଛେ ଖାଲି ଦେଖ ନ, କେହେନି ନ ନାଇଁ ରହି। ସେଟା ବୁଲଉଥିଲେ ଅଏନ୍। ବାହାରେ। ଇଟା ଆମର୍ ଇ ପଡ଼ୋଶୀନ ଗୁଟେ, ଆମର୍ ପଡ଼ୋଶୀନ ଗୁଟେ ଥିଲା ଛୁଆ ଯେ କିନି, ସବୁବେଲେ ଇତାକେ ଦେଖି ଆସେ। ତାକର୍ ଘରନ ବି ଛୁଆଟେ ହେଇଛେ ଯେ ଆସେ ସବୁବେଲେ ଟାଏଟ୍ ପିଟି। ଆରୁ ସବୁବେଲେ ଯେନ୍ ଟାଇମ୍ରେ ଇ ଶୁଇଥିଲେ ବି ଆସେ ଟାଏଟ୍ ପିଟି, ଉଠି ପଡ଼ି। ଇହାଦେ ସେ ନାଇନ ବେଲେ ଖାଲି ଖାଲି ଲାଗୁଛେ। ଆସିକରି ଏନ୍ସିକେ ଗାଲ୍ ଗୁଲା ଚିପି ଦିଏ, ଇଟାକେ ତାର୍ ଇଥିରେ ଶୁଏଇ ଦିଏ, ନେଇଯାଏ। ସବ୍ ତ ଛୁଟି ଯାଇଛନ୍, କେଭେ ଆସ୍ବେ ଯେ। ବୋର୍ ଲାଗି ଯାଉଛେ, ନାଇଁ ହେଲେ ସବୁଦିନ୍ ଡାକି ଆସେ, ଆସ ମୋର୍ ମା ନ କଥା ହେବ ବୋଲେ। ହଁ, ଏଇଟା ତାକେ ବୁଲଉଛେ କି ଏଇଟା ଦେଖ ନ, ଇଥିରେ ଖାଲି ଲେହେଟିବାର୍ ଲାଗି କହୁଛେ, ଇଥିରେ ଆର୍ ବି ଏଭେ ରଖି ନାଇଁ ହେବାର୍। ଆଗରୁ ଛୋଟ୍ ଥିଲା ବେଲେ ଇଥିରେ ଆରାମସେ ବୁଲଉଥିଲେ। ଦେଖ, ଇଥିରେ ଶୁଏଇଦେଲେ ଲେହେଟିବାର୍ ଲାଗି କରୁଛେ, ଇ ଛୋଟ୍ ଥିରେ ଲେହେଟି ପାରବା କେଁ? ନାଇଁ ଲେହେଟି ପାରଲେ କାନ୍ଦବା ହେତକର ପୁରା, ଆର୍ ରିସ୍ମି ହେଇଯାଉଛେ। ଲୁହା ଲୁହି ବାଜି ଦଉଛେ ବେଲେ ରିସ୍ମି ହେଇଯାଉଛେ ପୁରା। ବାହାରେ ଆଜ୍ଞା ବୁଲାସି ଆରୁ ହେତକର ଏଟା ଘରକେ ନେଇଯିମି। ଇଟାକେ ଗୁଧାବାର୍ ବି ଟାଇମ୍ ହେଇଗଲାନ, ବେଲେ କାଲି ଗୁଧେଇଥିନି ଖାଲି, ଆଜ୍ ବି ଟିକେ ଗୁଧେଇ ଦେମି। ତାର୍ ପେଟ୍ ବି କିନି ଗର୍ଜୁଛେ ଗରମରୁ କି କେନ୍ତାରୁ ଯେ ଟିକେ ଶୀତ୍ ହେଲାନ। ବାକି ତାର୍ ବାପା ଦିନେ ଛଣା ଦିନେ ଗୁଧାବ ବୋଲଛନ୍, ଲଗାତାର ଗୁଧେଇ ଦେସନ୍ 2-4 ଦିନ୍ ବୋଲଛନ୍। ଆର୍ ବୁଲେଇ କରି ଯାଇକରି ଗୁଧେଇ ଦେମି, ଏନ୍ତେ ତ 12 ବାଜି ଗଲାନ।